ଭକବକା ତେଲ, ଭକବକା ତେଲ, ଭକବକା ତେଲ ପଲେଇ ଆଇଲ। ଏ ବକରମ। କେନ୍ତା ହେଇକରି ବାହାରଲା? ପୁରା ଏ ନା ଲୋ ନନୀ, କାହିଁ ଆଉ ଯିମି? ସେ ଆମର ଗୋପପୁରର ଦୂତୀ ମକର ନାଇଁ କାଏଁ ଲୋ? କେତେ ଦିନୁ ଆସିଛନ୍ ଲୋ ଭାଇ, ଦୁଃଖର ସୁଖର ପଦେ କଥା ହଉଥିଲି, ସେ ମଚା ତଲେ ବସି କରି ଲୋ। ବା, ମଚା ତଲେ ଥିଲ? ହଏ। କାଁ କରୁଥିଲ ହେ ମଚା ତଲେ? ମୂଷା ମାରୁଥିଲ? ହେନେ, ସୁଖର ଦୁଃଖର ପଦେ କଥା ହଉଥିଲି ଲୋ ବନି। ସତେ କେ? ହଁ, ହଁ। ଯେ କେନେ ଅଛନ୍ ବୋଲୁଛେଁ? ଆଉଥିବେ, ମୁଇଁ ତମର ଡରେ ସେ କେଲାବାରି ଲୁକେଇ ନେଇଛେଁ। ଯେ ଡାକଲେ ଏବେ? ଡାକି ଦିଅ ନ ଲୋ। କେଲାବାର ମେଲା ହେଇଛେ କି ନି? ସବ୍ କେଲା ମୋର ଖାଇ ଦେଇଥିବା ଗୋ ମାମୁଁ, ମୋର କେଲା ମାରି ବି ନେଇଛେ ଅଧା ବୋଲୁଛେ। ଛୋଟ ଛୋଟଟା, ବଡ଼ ବଡ଼ଟା ସବ୍ ଛିଡ଼େଇ କରି ଭରି ଦେଇଛେ ତାର ବ୍ୟାଗେ। ନା ମକରା। ହେନ୍ତା କରି ଡାକଲେ ହେବା କାଁ ଗୋ? କେନ୍ତା ସେ ଡାକବି ଗୋ? ମାନ୍ୟ ଦାନ୍ୟ କରି କରି ଡାକ, ବ୍ୟବହାର ଦେଇ କରି ଡାକ। ନା ହୋ ପିଣ୍ଟୁର ମା। ନେଇ ଗୋ, ଆଜକା ସେଟା କରୁଥିବେ କି ନି, ହେଥିଲାଗି ନେଇ ଆସୁଥିବେ। ସେ କାଁଟା ବୋଲସନ୍ ଯେ ମା? ମକର ପରେ ମା ଉପାସ ବାର କରୁଛେ କେତନି କେତେ, ଆର୍ କାଲିର ପରେ ମେଲା କରିଥିଲା। କାଁଟା କରିଥିଲା? ମେଲା କରିଥିଲା ପରେ। ବା, ଏ ତ ବୁଢ଼ୀ ହେଲା। ତିନ୍ ରାତ ମେଲା କରିଥିଲେ ଗୋ ମା। ବା, ଏ ବୁଢ଼ୀ ହେଲା ନ ଆର୍ ମେଲା କରୁଛେ। ତିନ୍ ରାତ ମନ୍ଦିରକେ ଯାଇଥିଲେ ଯେ ତାକର ମନେ ଭାବିଥିଲେ, ମନସ୍କାମନା କରିଥିଲେ। ବଏଲେ ହେଟା ଇଥର ଆରମ୍ଭ କରିଛନ୍। ଛୁଆ ପିଲାର ମା ହେଲା ନ। ଆର୍ କାଁ କେ ମେଲା କରବା ଯେ, ମେଲା କରୁଛେ। ହେବାରଟା ହେଇଛେ ପୁତା, ଆର୍ ଗୁଟେ ଦରକାର। ଫେର୍ କାଣା ଦରକାର? ଆର୍ ଗୁଟେ ଦରକାର, ସେକେଣ୍ଡ ହ୍ୟାଣ୍ଡ। ସତେ କେ? ସେକେଣ୍ଡ ହ୍ୟାଣ୍ଡ ଦରକାର କେ? ନା ମକରା। ବୁଆ, କେନେ ଅଛେ ରେ ମେ ପରେ ବେଦାନ ଗାଡ଼ି? ବୁଆ, ବଏଲ। ଗେହୁଁ ଦଉଛ? ଗେହୁଁ। ଦେନା ହୋ ମକରା। ବୋଲିକି ହଉଛେ। ଏ ମା, ନାଇଁ କନ ରେ ମକର। ତୁମେ ସିନେ ମତେ ଜୁହାର କରୁଛ। ମୋର୍ ମୁନୁଷ୍ ମତେ ଛାଡ଼ି କରି ପଲେଇଛେ ଯେ, ମୁଇଁ ଘଇତା ଘଇତା ନୁରୁଛେ ଯେ ଘଇତା ନାଇଁ ପାଇବା। ତୁମେ ତୁମର ଲେ ବୁଆ, ତୁଇ ଭୁକେ ଅଛୁ ହେନ୍ତା ହେଲେ। ଉଠ, ହଁ। ଯେଇଟା, ତୁଇ ଭୁକେ ଅଛୁ ହେନ୍ତା ହେଲେ। ଘଇତା, ଘଇତା ନୁରୁଛ। ନାଇଁ, ମୋର୍ ଘଇତା ଯେନ୍ତା, ତୁମର୍ ଘଇତା ସେଟା। ଆଉ ମୋର୍ ମା ଯେନ୍ତା, ତୁମର୍ ମା ସେଟା। ହଏ। ମୋର୍ ବୁଆ ଯେନ୍ତା, ତୁମର୍ ବୁଆ ସେଟା। ହଁ। ତୁମର୍ ଭାଇ ଯେନ୍ତା, ମୋର୍ ଭାଇ ହେଟା। ମୋର୍ ଭାଇ ହେଟା। ହଁ। ମୋର୍ ବୁଆ ଯେନ୍ତା, ତୁମର୍ ଶାଶ୍ ଯେନ୍ତା, ମୋର୍ ଶାଶ୍ ହେଟା ବଲ୍। ଯେ ମୋର୍ ଘଇତା ଯେନ୍ତା ବା, ତୁମେ ଘଇତା ବୋଇଲେ ନାଇଁ ହୁଏ? ଆରେ ଭାଇ ଖାଇ, ହେନ୍ତା କେନ୍ତା ହେସି? ମକର ମକର ସେ ଗୁଟେ, ହଁ। ଆର୍ ଘଇତା ଗୁଟେ କେ? ହଁ, ବୋଇଲେ, ଚାଲ ସିନେ, ଜୁହାର କରବା ଟିକେ। ମୋର୍ ମନ ସାଙ୍ଗେ ହେଇଛୁ ଲୋ। ହଁ, ହଁ। ଏଟା ସାନ୍ଟା ନେଇଯାଅ, ବଡ଼ଟା। ହଁ, ବଡ଼ଟା ହେଇଛୁ। ବୁଢ଼ା, ଆସ ଇଆଡ଼େ। ହଁ, ତୁମେ ସାଙ୍ଗକୁ ଧରି କାଟମି ଯେ। ହଁ, ହଁ, କାଟି ଦେମି ରେ, କାଁ କରମି? ହଁ, ଯାଉ ଉତ୍ପାତ ହଉଛେ। ହଁ, ଚାଲ ଗୋ, ଗୋ। ଯେ ହୋ ମକର, ହଁ। ଇଟା କାଁ ବେମାର ହେଇଛେ? ଇଟା ମଲକଣ୍ଠ ହେଇଛେ। କାଁଟା ହେଇଛେ? ମଲକଣ୍ଠ ହେଇଛେ ମୋର୍ ଭାଇ। ୱାଇ, ହଲୁଥିସି ନ? ହଁ, ହଲଲେ ଯାକ ଭଲ୍ ଲାଗ୍ସି ପରେ। ହେନ୍ତା କେ? ନାଇଁ ଭଲ୍ ଲାଗେ ପରେ ଏଟା। ନେଲେ ଅଭ୍ୟାସ ହେଇଛେ। ନାଇଁ, ହଲବାର ଅଭ୍ୟାସ ହେଇଛେ। ଯେ ନେ ଉଷ କୁଷା ଖୁଆବାର ଭାଇ? ଏ, ଉଷ ଖାଇଲେ ବି କାମ ନାଇଁ ଦେବା। ଏ ଗୋ ମା, ଉଷ ଖାଇନି, ସେଦିନ 100 ଟଙ୍କିଆ ଟ୍ୟାବଲେଟ୍ ବି ଖାଇନି, ନି ଛାଡୁଛେ କେନ୍ତା ଯେ। ଆର୍ ଗୁଟେ କାଁ ବେମାର ହେଇଛେ ବେଲେ ପରେ? ଯେତେ ଉଷ ଖାଇବୁ, ହେତେ ଲାଷ୍ଟିଂ କରୁଛେ, ଆର୍ ହଲୁଛେ। 19। ସେ ଟ୍ୟାବଲେଟ୍ ଟେ ମଗେଇଛେ ଏଇଥର। କାଁଟା? ମୋବାଇଲ ନୁ। ସେ ଅନଲାଇନ କରିଛ କାଁ? ଅନଲାଇନ କରିଛେ। କାଣା କେ? 12 ବାଜୁ। ନା, ଓ, ଏଟା ମକର। ହଁ। ଇଟେ ହଉଛେ। କାଁ ବୋଇଲ? ଜୁହାର କରୁଛନ୍ ଗୋ, ଭଏରା କୁଚୁ। କାଁ ବୋଇଲେ? ତୁଇ କୁଚୁ କିଛି ନାଇଁ ବୁଝିଲେ। ହଁ, ନା, ଭଏରା କୁଚୁ। ଏଟା ମକର। ହଁ, ଓ, ମାଇଝି ମକର ଜୁହାର କରୁଛନ୍। କାଁ ବୋଇଲ ମକର? ହଁ। ପାସ୍କେ ଚଲ, ଏ ମୋର୍ କୋଚୋ ନାଇଁ ବୁଝନ୍। ନା, ନା, ମକର। କାଁ ବୋଇଲ? I love you. ଏ, ଭିତରକେ ପୁଡ଼ପୁଡ଼ି ହେଇଗଲେ ଯେ କାଏଁ? କାଁ ଅଛି ଯେ? ତୁମେ ପରେ ଏରା ମକର ବୋଲବ, ଛିଇଲାରେ ପାପ ନାଇଁ ଲାଗେ। ଏ, ଭିତରକେ କାଇଁ ଯାଉଛ ତୁମେ? ଏ, କାୟା ନଷ୍ଟ କରବ ତା। କାଟା ନଷ୍ଟ କରବ? ଏ, କାୟାକେ ନଷ୍ଟ କରବ। ଆଜକାଲ ଛିଲେ ନ, ଦେଢ଼ ଶଶୁରକେ ବି ଛିଉଛନ୍, ଆଜକାଲ ଦେଢ଼ ଶଶୁରକେ ବି ଘଇତା ବୋଲେ। ତୁଇ ବି ଛିବୁ କେଁ? ଚଲନ୍ ବାଲନ୍ ଟିକେ ଠିକ୍ ରେ। ବୁଆ, ଗୁଟେ ବାଇକରେ ଯାଉଛନ୍, ଦେଢ଼ ଶଶୁର ଭାବ ଯେ ଚଲୁଛେ, ଆର୍ ଛିଆ ଛୁଇ ହେଲେ କାଁ ହେବା? ତୁଇ ବି କରବୁ ସିନେ ହେନ୍ତା। ଓ, ତେରେ ଘା ମେ ହେସୁ ଆସୁ ହେନ୍ତା ହେଲେ ମକର। କାଇଁ ଯିବ ଗୋ? ଏରା ହୋ ମକର। Same to you, same to you କର। ଯା, ଯା, ଡାକୁଛନ୍, ଯା। ହଁ, ହଁ। ହଁ, ବାନ୍ଧି ନେ ଟିକେ, ବାନ୍ଧି ନେବେ। ହଁ। ଦେଖେ ଦେ, ଦେଖେ ଦେ। ଦେଖେ ଦେ ଟିକେ, ବାନ୍ଧି ନେଉ। ହଁ। ଶାଢ଼ୀ ଦେଖ। ହଁ, ଏବେ ସବୁ ଘିଚି ଦେବ କାଁ? ହେନ୍ତା ଘିଚିବ ବୋଲେ ନାଇଁ ହେବା। କଲ କଲ ଘିଚିବ ବୋଲେ ସିନା। ହଁ। ହଁ, ଘିଚି। କେନା ହଏ ରାମ କର। ହଁ। ଆନ କେ ହଲା ହୁଲି ହେଲେ ହେମା। ହଁ, ହଲା ହୁଲି ହେବ। ଏ ରେ, ହେଇଥିଲା ନଇ ମାହାଜି ଡିଷ୍ଟର୍ବ କରି ଦଉଛେ। ହଲା ହୁଲି ବୋଲେ। ତୁମେ ହଲାନ। ହଁ, ତୁମେ ହେନ୍ତା ହଲବ କେଁ? ହଲା ହୁଲି ରେ, ନାଇଁ, ନାଇଁ। ଚିପା ଚୁପି ରେ ମା। ମୁଇଁ, ନି ଗୋ, ହେ ଟିକେ ଜୋରଟା ହଲି ଦେଲା, ମୁଇଁ ଟିକେ ଆସ୍ତେ ଆସ୍ତେ ହଲମି। ଆରେ, ଓଗୋ ମାଝି ମକର ମାନକୁ ନାଇଁ ଛିଅ। ହଁ। ଏ, ଜୁହାର କର, ଜୁହାର କର, ଭଲ କରି। କାଁ ବୋଇଲ ମିତମା? କାଁ ବୋଇଲ? ଭଲେ ଥ, ତଲେ ଥ। କୁନିଆ ଡାକଲା ଘାଇ। ଆର୍ ବାବୁ ହେବା କି ନନି ହେବା ଯେ ସଏଲ କରବା ପାଇ, ଆର୍ ହମର ଦେବାନନ୍ଦ ରାଜିନ କରି କାଟବେ ନାହିଁ। ଏ ମା, ଉଠ ଗୋ ମିତମା। ଏ ମକର, ସେ କଥାଟେ କହେମି କାଁ, ନାଇଁ ରାଗ ହେବ କାଁ? ବା, କାଁ କଥା କହେବ ଯେ? ମକର ମାନକୁ କାଁ ରିସା ହେମି? ସେ ଦେବକୀ। କାଁ ଦେମୁକି? ଦେବକୀ। କାଁ ଦେମୁକି? ଦେବକୀର ପୁଅ ଯଶୋଦାର ପୁଅ କହି ପଠେଇଛେ, ଚାଲ ଗାଁ ଯିମା। ବା, କେନ୍ ଯଶୋଦାର ପୁଅ, କେନ୍ ଦେବକୀ ପୁଅ କହି ପଠେଇଛେ? ସୁରୁ ବାବୁ, ସେ କଲିଆ ଟୁସା, ସେ ଟିକେ ବାବୁ, ଚାଲ ଯିମା। ବା, ସେ ପୁନେ ପିଲା, ଟିକେ ପିଲା, ରତେ ପିଲା, ହଁ, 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 ଚାଲ ଯିମା। ଇ ଥରେ ଜୁହାର କରୁଛେଁ। ଆମକୁ ଜୁହାର ମୁଡ଼ିଆ କଲେ କି ଜାଡ଼ା କଲେ ପିଲା ଆମେ ନେଇ ଯାଅ, ତୁମେ ଜଏନ୍। ଚାଲ। ଯମୁନା ଯିବାକେ ମତେ ହେଇଛେ ମନା। ଏଇ! ଯୁଗି ବସିଥିବାକେ ସତେ ସେ ମୋର୍ କାଲିଆ ସୁନା। ଓହୋ! ସେ ତ ଗୋପର ଗୋପରସିଆ। ଏଇ! ଯୁଗି ଥିସି ମୋର୍ ମୟୂର ଚୁଲିଆ। ସେ ତ ଗୋପର ଗୋପରସିଆ। ଯୁଗି ଥିସି ମୋର୍ ମୟୂର ଚୁଲିଆ। ଡର ଲାଗୁଛେ ହେ ଯିବାକେ ଛିନା। ଯମୁନା ଯିବାକେ ମତେ ହେଇଛେ ମନା। ଯୁଗି ବସିଥିବାକେ ସତେ କାଲିଆ ସୁନା। ଯମୁନା ଯିବାକେ ମତେ ହେଇଛେ ମନା। ଯୁଗି ବସିଥିବାକେ ସତେ କାଲିଆ ସୁନା। ଯମୁନା ଯିବାକେ ମତେ ହେଇଛେ ମନା। ଯୁଗି ବସିଥିବାକେ ସତେ କାଲିଆ ସୁନା। କାଁ ହେଲା? ନିଶ୍ୱାସ ଆଉଛେ କି ନି ଦେଖ ଗୋ ମାମୁ। ନାଇଁ ରେ, କାଁପ କାଁପ କରୁଛେ, ଜୀବନ ଅଛେ। ନାଇଁ, ଆମ୍ବୁଲାନ୍ସକେ ଡାକମା କେଁ ନା ବୋଲୁଥିଲି। ଆମ୍ବୁଲାନ୍ସ ଡାକମା କେଁ ବୋଲୁଥିଲି। ଆମ୍ବୁଲାନ୍ସ ନାଇଁ ଡାକ, ଇଟାକେ 103 ଡାକ। 103 ପରେ ଗୁଟେ ଗାଡ଼ି ଅଛି। ହଁ। ଯେନ୍ ଆଲୋ ମକର, ତମେ ଆମର କଥା ମାନ ନା, ସେ ବାବୁ ନିକେ ଯ, ସେ ବାବୁ ପଠେଇଦେବ। ତମେ ଯେତେ କହିଲେ ବି ଆମେ ନାଇଁ ଯାଉନ ଲୋ। ଜୁହାର କରୁଛେଁ, ଚାଲ। ଜୁହାର। ନାଇଁ ନ। ନାଇଁ ଯା। ଆରେ, ବଡ଼ା ରେ।